ଆରେ ପଚରଉଛେଁ ତାହେଲେ କହେବ। ଏ ନନି, ପଚରାମା ତାହେଲେ ନାଇଁ କାଁ? ଆରେ ବାଙ୍ଗ ଟାଙ୍ଗ ଖେଇ କରି ସୁନା ଯାଏସି ପାହାଡ଼ ଲଗ। ଏ ମୋର୍ ସୁରୁ ପିଲା ଗୋ, ଏ ମୋର୍ ନନ୍ଦର ବଲା ଗୋ ବାବୁ, ଆର୍ କଥାଟେ ପଚାରୁଛେଁ କହ। ନନି ଲୋ, ପଚରାମା ତାହେଲେ ନାଇଁ କାଁ? ଆର୍ ବାଙ୍ଗ ଟାଙ୍ଗ ଖେଇ କରି ସୁନା ଯାଏସି ପାହାଡ଼ ଲଗ। ଆର୍ ବାଙ୍ଗ ଟାଙ୍ଗ ଖେଇ କରି ସୁନା ଯାଏସି ପାହାଡ଼ ଲଗ। ଏ ମୋର୍ ସୁରୁ ପିଲା ଗୋ, ସୁନା ନନ୍ଦର ବଲା ଗୋ ପିଲା, କଥାଟେ ପଚାରୁଛେଁ କହ। ମୋର୍ ସୁରୁ ପିଲା ଗୋ, ମୋର୍ ନନ୍ଦର ବଲା ଗୋ ବାବୁ, କଥାଟେ ପଚାରୁଛେଁ କହ। ନନି ଲୋ, ଇହାଦେ ପଡ଼ବା ପିଲାକେ ଚଡ଼କ ମାଇଲା ଲେଖାନ୍ ଲାଗବା, ପଲାବେ ଦେଖୁଥ। ନାଇଁ କାଁ? ଆର୍ ତୁମର୍ ମା ମାମୁଁ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର୍ ମା ମାମୁଁର ବିହା ହେଇଥିଲେ କାହାକେ କହ ମତେ ସତ୍ କଥା। ଆର୍ ତୁମର୍ ମା ମାନେ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର୍ ମା ମାନେ ବିହା ହେଇଥିଲେ କାହାକେ କହ ନନ୍ଦର ବେଟା। ତୁମର୍ ମାଉସୀ ମାମୁଁ କେତେ ଜଣ, ତୁମର୍ ବଡ଼ ମା ମାନେ କେତେ ଜଣ, ତୁମର୍ ମା ମାନେ ଗୋ କେତେ ଜଣ? ଆର୍ ତୁମର୍ ମାଉସୀ ମାମୁଁ କେତେ ଜଣ, ତୁମର୍ ମା ମାନେ ଗୋ କେତେ ଜଣ, ତୁମର୍ ବଡ଼ ମା ମାନେ କେତେ ଜଣ? ନନି ଲୋ, ଏ ନନି, ଗୁଟେ କଥା ଲୋ ବନି, କହମି ତ, ସେ ତାକର୍ ମାଉସୀ ମାନେ, ତାକର୍ ମା ମାନେ, ତାକର୍ ବଡ଼ ମା ମାନେ କେତେ ଜଣ? ନାଇଁ କାଁ? ତାକର୍ ମା ମାନେ। ହେଟା ତ କୁଣାଟେ ବି ସୋର୍ ପାଏବା। ହେନ୍ତା କାଁ? ବାବୁରେ, କେନ୍ତା ବଲେ ଜାନଛୁ କାଁ? ଦେଖ, ମୋର୍ ମା ମାନେ ଦୁଇଟା। ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। କାଁ ବୁଲୁଛୁ ଆମେ ଦେବାର୍ ଲାଗି? ଆରେ, ମୋର୍ ମା ନା ଦେବକୀ ଗୋ। ତୁମର୍ ମା ନା ଦେବକୀ? ତୁମକୁ କାଣା ମାଗନୁ କାଁ? ଆମକୁ ଦେବ କାଁ ବୋଲି କହୁଛ କାଁ ବୋଲି? ନାଇଁ, ନାଇଁ, ମୋର୍ ମା ନା ଗୁଟେ ଦେବକୀ ଆର୍ ଗୁଟେ ଯଶୋଦା। ଯେ ତୁମର୍ ବାପା ମାନେ ଯେନ୍ ଅଛନ୍ ଯେ? ମୋର୍ ବାପା ବି ଯୁଡ଼େ। କାଣା? ଗୁଟେ ନନ୍ଦ ରାଜା। ଆର୍ ଗୁଟେ? ଆର୍ ଗୁଟେ ବସୁଦେବ। ହେନ୍ତା କାଁ? ତୁମର୍ ମାଉସୀ ମାନେ କେତେ ଜଣ, ତୁମର୍ ମା ମାନେ ଗୋ କେତେ ଜଣ, ତୁମର୍ ମା ମାନେ ଗୋ କେତେ ଜଣ? କହେଲେ କଣା ଦେବା କହ କହ। କହେଲେ ସେ କୁଣା ଦେବା କହ କହ। ସୁନା ନନ୍ଦର ପୁଅ ଗୋ, ମାୟା ପିଲା ଗୋ, ମଚନା ପିଲା ଗୋ, ବାବୁ, କଥାଟେ ପଚାରୁଛେଁ କହ। ନନି ଲୋ, ଗୁଟେ କଥା ଲୋ ବନି, କାଣା ଜାନିଛ? ଯେ ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ ବଏଲେ, ତାଙ୍କର ମା ମାନେ କେତେଟା, ତାଙ୍କର ନାଁ ମାନେ କାଁ କାଁ ନା, ତାଙ୍କର ମାଉସୀ, ବଡ଼ମା କିମ୍ବା ତାଙ୍କର ମା, ସେଟା ତ ସମସ୍ତେ ବି ମା ଲାଗବେ ସମ୍ପର୍କରେ, ନାଇଁ କାଁ? ମାଉସୀ ବି ସେଟା ଗୋଟିଏ ବି ମା। ହେଲେ ତାକର ବାପା ମାନେ ଅରିଜିନାଲଟା କିଏ କିଏ, ତାଙ୍କର ମାମୁଁ ମାନେ ଯେନ୍ ଅଛନ୍ ଯେନ୍, ହେ ଚନ୍ଦ୍ରସେନାଙ୍କୁ ଛାଡ଼ି କରି ନା ଗୋ ମାମୁଁ, ହେ ଚନ୍ଦ୍ରସେନା କୃଷ୍ଣଙ୍କୁ ଛାଡ଼ି କରି, ମାନେ କଂସକୁ ଛାଡ଼ି କରି, ତାଙ୍କର ଅରିଜିନାଲ ମାମୁଁ କିଏ କିଏ? ଇ କଥା ଯଦି ବୁଝେଇକରି କହିଦେବେ ବୋଇଲେ, ତାପରେ ଆମେ ବିଶ୍ୱାସ କରମୁ। ଯ ବାବୁ ଘରକୁ, କହ ନା ହଲା ତମକୁ ପଡ଼ବା, ଜାଣିଛ କି ମେରହା ଆମର୍ ନିନିର୍ ଦା ଆଇଲେ। ବାବୁରେ, କୃଷ୍ଣଙ୍କର ତାଙ୍କର ମା ମାଉସୀ କେତେ ଜଣ? ମା ମାଉସୀ କେତେ ଜଣ? ଆର୍ ଚନ୍ଦ୍ରସେନାକେ କଂସକେ ଛାଡ଼ିଦେଲେ, କୃଷ୍ଣଙ୍କର ଅରିଜିନାଲ ମାମୁଁ ମାନେ କିଏ କିଏ? କିଏ କିଏ? ହଁ। ଏଟା କହୁଛ। ତାଙ୍କର ନାଁ ମାନେ କାଁ କାଁ? ବାବୁରେ, ତାହେଲେ କହିଦେମା। ମୁଇଁ ତ ବୁଝାଇ କହିବି ପରା। ପରା, ପରା ନାଇଁ। ଆରେ ଖାଇବ କା, ଖାଇବ କା ମୋର ମୁଗ ବରା? ମୁଗ ବରା। ମୁଗ ବରା। ମୁଗ ବରା ଆମେ ନାଇଁ ଖାଉ, ଆମେ ବିରି ବରା ଖାଇସୁଁ। ହଁ। ନାଇଁ ଖାଇବ, ଚୁଡ଼ାପାଲିଟା ଦେଖିଛ କାଁ? ଏଟା ଗୋଟେ ସାରୁ। ହଁ। ନାଇଁ, ନାଇଁ, ଚୁଡ଼ାପାଲିଟା ଯଦି ଯୁଡ଼େ ଖାଇଦେବ, କାଁ ବଲସନ୍ ହେଟାକେ? ଗହମ ବରା ନାଇଁ, ହେଟାକେ ଅଲଗା କହେସନ୍। Atom bomb. ଆର୍ ବୋଲ ଦାଦା ଘର ଆଲୁ ଖାଇବ ଯେ। ବାବୁରେ, ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ବାବୁରେ, ମୋର୍ ମା ମାନେ କିଏ କିଏ ପ୍ରଥମରେ ଜନ୍ମ ହେଲେ? ମୋର୍ ମା ମାନେ କେତେଟା? ନାଇଁ କି ନି? ମାନେ ମୋର୍ ବଡ଼ ମା ମାନେ ହେଲେ କିଏ କିଏ ପ୍ରଥମରେ ଜନ୍ମ ହେଲେ? ଆଗୋ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଏ ସହେ ଦେବୀ ଦେବ କାଁ ପରା। କାଁ କାଁ ବୋଲି ଯାବା? ସହଦେବା ଦେବକୀଟି ପରା ବେ। ହେନ୍ତା କାଁ? ହଁ। ଓ ସହଦେବା ଦେବକୀ। ଲାଷ୍ଟକେ ମୋର୍ ମା ଦେବକୀ। ହଁ। ଲାଷ୍ଟକେ ମୋର୍ ମା ଜନ୍ମ ହେଲା ଦେବକୀ। ହଁ। ମୋର୍ ମା ନା ଦେବକୀ ଗୋ ଆର୍ ଭାଇରି। ବାବୁରେ, ଆଗୋ ପ୍ରଥମରେ ଧୃତ ଦେବା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା ଯେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ସହଦେବା ଦେବକୀଟି ପରା, ସହଦେବା ଦେବକୀଟି ପରା, ଗୋ ନାଗରୀ ହୀରା, ନାଗରୀ ହୀରା। ନାତି ନାତେନ୍ ଦେଖା ତ ଲୁଟିଆ ଦେଖ ତ ଜଲ ପରକାର ହଉଛେ ମାକୁ। ଏ ମା, ତମେ ପରେ ଗୋ ବଣମା ହେଲ ନ। ବାବୁରେ, ଲାଷ୍ଟକେ ମୋର୍ ମା ଦେବକୀ ଜନ୍ମ ହେଲା। ମୋର୍ ମା ମାନେ ସାତଟା ଭଉଣୀ। ଲାଷ୍ଟକେ ମୋର୍ ମା ଜନ୍ମ ହେଲା, ମୋର୍ ମାକେ ଧରିକି ସାତଟା। ହେଲେ ମୋର୍ ମାମୁଁ ମାନେ କେତେଟା ଜାଣିଛ? ବାବୁରେ, କଂସ ଏବଂ ଚନ୍ଦ୍ରସେନାକେ ଛାଡ଼ି କରି ଅରିଜିନାଲ କୃଷ୍ଣଙ୍କର ମାମୁଁ କିଏ କିଏ? କିଏ ଗୋ? ଆଗ ଉପଦେବଶ୍ରୁ, ଆର୍ ଗୁଟେ କଥା ଇଆଡ଼େ ଶୁଣ। ବାବୁରେ, ମୋର୍ ମାର ପିଠି ଯେନ୍ ଜନ୍ମ ହେଲେ, ଆର୍ ସେ ମୋର୍ ମା ନୁହେଁ ସେ, ସରି, ବଡ଼ମା ନୁହେଁ ସେ ମା ହେବା। ହେ ଦେବକୀ ମାନେ ମୋର୍ ମା ଯେନ୍ ସାତଟା ଭଉଣୀ, ମୋର୍ ବୁଆ ଏକଲା ବସୁଦେବ ବିହା ହେଇଥିଲା। ହଁ। ତମର ବୁଆ କେତେ ନାଇଁ ତାର ପରକୁତିଆ ଥିବେ? ସାତଟା, ସାତଟା ବିହା ହେଇଥିଲା। ହେତିର୍ ଗୁନୁ ତ ମୁଇଁ ଫେନ୍ ଆଠଟା। କେନ୍ତା ବୁଆ ତାକର ଯେ ସାତ ସାତଟା ମାହାଜି ରଖୁଛନ୍, ଦେଖ, ଶୁନ ଗାଁ ଲୁକେ। ପିଲାକେ ଦେଖ, ମୋର୍ ବୁଆ ସାତଟା ବିହା ହେଇଥିଲା କେନ, ମୁଇଁ ଆଠଟା ବିହା ହେଇଛେ। ଦ୍ୱାରିକାରେ ଅଷ୍ଟପାଟ ବଲ ଶ୍ରୀକୃଷ୍ଣଙ୍କର ଅଛନ୍, ମାନେ ଆଠଟା ସ୍ତ୍ରୀ। ବୋଇଲେ ଗୁଟେ ପଢି କରି, ଜାନିଛ କେନି? ଗୁଟେ ପଢି କରି ତାକର ବୁଆ ସାତଟା ବୋଇଲେ ଏଇ ପିଲା ଆଠଟା। ବୋଇଲେ ବାପର ଘିନୁ ପୁଅ ଆର୍ ମାର ଘିନୁ ଝି ଯେନ୍। ହଁ, ଇଟା ଯେ ପିଲା। ବାବୁରେ, ସେ ଚାରିଟା ମାମୁ କିଏ କିଏ ମୋର? ଚାରିଟା ମାମୁ ଆର୍ ସାତଟା ମା କୃଷ୍ଣଙ୍କର। ଆଗୋ ଦେବତାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ଦେବତାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ପଢ଼ି ଭାବି କୁନା ଲେଖେ ପରା, ପଢ଼ି ଭାବି କୁନା ଲେଖେ ପରା ରେ ଶୁଣ। ନାଗଲି ହୀରା ଗୋ ମାଇ ଗୋପର ସୋନା। ବାବୁରେ, ସାତଟା ମା ଆର୍ ଚାରଟା ମାମୁ। ବାବୁରେ, ହେଲା ବେଲେ ମାନେ ହେଲକେ କହ, କବାଟଟା ଖୋଲିବେ। ହେଲା କି ନି ଗୋ? ନନୀ, ଏ ନନୀ। ନାଇଁ ମାନ, ନାଇଁ ମାନେ କାଁ ସେ ଫିରି ଯା, ଫିରି ଯା ପହଲା ବେଲକେ ଦେଖୁଛ କି ନା, ଟିକେ ଟିକେ ଉତ୍ପାତ ହେଇ ମରି ଯାଉଛନ୍ ଯେ। ଗୁଲଗୁଲା ନାଇଁ କରୁ, କାଣା କେନ୍ତା କର୍ମା ଜାନିଛ? ଇଟା ଗୁଟେ ବୁଦ୍ଧି ଦରକାର ଆମେ।